ଜୁହାର ସାଙ୍ଗମାନେ, ଆପଣମାନେ କେନ୍ତେ ଅଛନ୍? ମୁଇଁ ଭଲରେ ଅଛେଁ। ଆଶା କରୁଛେଁ ଯେ ଆପଣମାନେ ସମସ୍ତେ ଭଲରେ ଥିବେ ମା ସମଲେଇଙ୍କର କୃପାରୁ। ଆଉ ଆଜ୍ ସକାଲୁ ସକାଲୁ ଦେଖୁନ୍, ମୁଇଁ ଗାଧି ବୁଡ଼ି କରି ପୂଜା ପାଠ କରି କରି ରେଡ଼ି ହେଇଗଲିନ। ଆଉ ଏଛେନ୍ କିନି ଇଟା ଚା ଜଲଖିଆ କରୁଛେଁ। ଆଜ୍ କିନି ମୁଇଁ କିଛି ବନେଇନି ତ, ଆଦେ ମୁଢ଼ି ମିକ୍ସଚର୍ ସାନି କରି ଖାଇଦେବି। ଆଉ ଚା ଦେଖୁନ୍ କେନ୍ତେ ଭରିଛେଁ ଖୁଡ଼ିରେ ଯେ। ଆଉ ଚା ଟିକେ ଆମେ ଅଧିକା ପିଇସୁଁ, ଗାଁ ଗହଲିରେ ଏନ୍ତେ ହି ପିଇସୁଁ। ଆଉ ମୁଢ଼ି ତ ଆମର୍ ପୁରା, ଆମର୍ ମାନେ ଗାଁ ଗହଲି ଲୋକର୍ ମୁଢ଼ି ଆଉ ମିକ୍ସଚର୍ଟା ମେନ୍ ଏ। ତ କିନି ମୁଇଁ ଆଜକା ଟମାଟର୍‌କେ ହେଟା ଦେଖୁନ୍ କେନ୍ତେ ନୁନ୍ ମିର୍ଚା ଦେଇକରି ଟମାଟର୍‌କେ ପୁରା ଚିଟକି ଦେଲି, ଆଉ ଏଇଟା ମିକ୍ସଚର୍ ଦେଇକରି ମୁଢ଼ି ସାଙ୍ଗେ ଖାଉଛେଁ। ଭଲ୍ସେ ଟିକେ ଧନିଆ ପତର୍, ପିଆଜ୍ ପୁଜି ଦେଇକରି ବନାସିଁ ଯେ କିନି ଆଜକା ହରବର୍ ଅଛେ ବେଲେ ମୁଇଁ ଏଇଟା ହରବରିରେ ଏନ୍ତେ ହି ବନେଇକରି ଖାଇ ଦଉଛେଁ। ଆଉ ହରବର୍ ମାନେ କାଏଁ ହରବର୍ ଯେ ଜାନବେ, ମୁଇଁ ଦେଖାବି ଆପଣଙ୍କୁ ଭିଡ଼ିଓରେ। ତ ଚାଲୁନ୍ ଦେଖୁନ୍, ଏଇଟା ମୁଇଁ ଏଇଟା ସାନି ଦେଲିନ, ଏଛେନ୍ ଖାଇବି। ଏଇଟା ମୁଢ଼ିକେ ଖାଇ ଦଉଛେଁ। ଆଉ ଖାଇ ଖୁଆ ସାରଲେ ଜଲ୍ଦି ରନ୍ଧା ବଢ଼ା କରି କରି ସେ ଜାଗାକେ ଯିମା। ତ ଏଛେନ୍ ମୁଇଁ ଏଇଟା କିନି ହରବରେଇ କରି ଏଇଟା ଦେଖ ଖାଇ ଦଉଛେଁ, ଚା ପାନି ପିଇ ଦଉଛେଁ ଏଇଟା। ଆଉ ପିଇ ପୁଆ ସାରଲି, ଆଉ ଏଛେନ୍ ରନ୍ଧା ବଢ଼ା ଟିକେ କର୍ମା। ତ କିନି ଆମର୍ ବାଏର୍ ଆଡ଼େ କିନି ଏଇଟା କୁନ୍ଦ୍ରୁ ଫଲିଥିଲା, କୁନ୍ଦ୍ରୁ ବେଲେ ଜାନୁଥିବେ। ତ ମୁଇଁ ଗଲି ଆଉ ଏଇଟା କିନି ଝଟପଟ୍‌ରେ, ଆଜ୍ଞା କେତେ ଦିନୁ କହୁଥିଲି ଯେ ତୁଲିକୁ ରାନ୍ଧବ, ତୁଲିକୁ ରାନ୍ଧବ, ନାଇଁ ହେଲେ ପଛେ ବୁଢ଼େଇ ଗଲେ ଭଲ୍ ନାଇଁ ଲାଗେ ବୋଲୁଥିଲି। ବେଲେ ଏଇଟା କିନି ମୁଇଁ ଗଲି ଆଉ କିନି ଏଇଟା ହରବରେ ହରବରେ ଦେଖୁନ୍ କେନ୍ତେ ତୁଲୁଛେଁ ତ। ଆଉ ଏଇଟା ତୁଲି ସାରଲେ କିନି ରନ୍ଧା ବଢ଼ା ଟିକେ ଜଲ୍ଦି କରିଦେବି। ଆଉ ସେ ଜାଗାକେ ଯିବି, ସେ ଜାଗା କହୁଛେଁ, କନଫ୍ୟୁଜ୍‌ରେ ରଖୁଛେଁ। ତ ଗୁଟେ ଦାଦା ଗୁଟେକର୍ ଘରର ମାନେ ଛତ୍ ପକାବାର୍ ଅଛେ, ତ ଆମର୍ ଆଜ୍ଞା ସେଟା ପକେଇ ଦଉଛନ୍, ସେ ଠିକା ନେଇଛନ୍ ବେଲେ, ତ ସେଥିର୍ ଲାଗି ବୋଲିକରି କିନି ସେ ଜାଗାକେ ଯିମୁ, ଟିକେ ଦେଖା ସୁଖା କର୍ମୁ। ଆଉ ସେନ ଦେଖଲେ ମାନେ ଟିକେ ଭଲ୍ ଲାଗ୍ସି, ଆଉ ଲେବର୍ ମାନେ ବୁତା କରୁଥିବେ, ମିସ୍ତ୍ରୀ ଲେବର୍ ମାନେ ବେଲେ କିନି ସେନ ଟିକେ ଦେଖୁଥିଲେ ଭଲ୍ ଲାଗ୍ସି। ତ ସେ କାମରେ ନିଜେ ଅଛୁ ମାନେ ତ ନିଜେ କରି ଦେଖି ଲାଗ୍ବା ନା, ନିଜେ କରୁଛୁ ମାନେ। ତ ହେଥିର୍ ଲାଗି ବୋଲିକରି ମୁଇଁ ସେ ଜାଗାକେ ଜଲ୍ଦି ଜଲ୍ଦି ଇଟା ଯିବାର୍ ଲାଗି ରେଡ଼ି ଅଛେଁ। ଆଜ୍ଞା ତ ସେନ୍କେ ଯାଇକରି ଅଛନ୍ ନ, କାମ୍ ଷ୍ଟାର୍ଟ ହେଇଗଲାନ ବେଲେ ମତେ ଜଲ୍ଦି ଆସ ବୋଲିକରି କହୁଛନ୍। କେତେବେଲେ କେନ୍ ଜିନିଷ୍ଟେ ଦରକାର୍ ପଡ଼ବା ବେଲେ ଫେର୍ ସେନୁ ଇନ୍କେ ଆସିକରି ସେ ଜିନିଷ୍ଟା ନେଇ ଲାଗ୍ବା, ସେଥିର୍ଲାଗି ବୋଲିକରି କିନି ମୁଇଁ ଇଟା ହରବରଉଛେଁ। ଆଉ କିଛି ନାଇଁ ରାନ୍ଧେ, ଭାତ୍ କରିଦେଇଛେଁ। ଆଉ ଇଟା କିନି କୁନ୍ଦ୍ରୁକେ କାଟୁଛେଁ ଦେଖୁନ୍। ଆଉ ଆମେ ପନଖିରେ କାଟ୍ସୁଁ, ଚକୁରେ ବେଶୀ ଅଭ୍ୟାସ୍ ନାଇଁନ। ହଁ, ହଠାତ୍ କେ ଟମାଟର୍ ଟୁମଟି ପିଆଜ୍ ପୁଜିଟା ଚକୁରେ ମୁଇଁ କାଟ୍ସି, ନାଇଁ ହେଲେ ବେଶୀ ଆମେ ପନଖି, ଶାଗ୍ ସବଜି ସବୁ ଆମେ ପନଖିରେ ବ୍ୟବହାର୍ କର୍ସୁଁ, ଏନ୍ତେ ହି କାଟାକୁଟି କର୍ସୁଁ। ଆଉ ପନଖିରେ କାଟ୍ଲେ ନା ଆମର୍ ସୁବିଧାରେ ଯେତ୍କି ସାଇଜ୍ କାଟ୍ବାର୍ କଥା ଆମେ ହେତ୍କି ସାଇଜ୍ କାଟି ପାର୍ସୁଁ ବେଲେ ଆମେ ପନଖିର ବ୍ୟବହାର୍ କର୍ସୁଁ। ଆମେ ପନଖି ତ କହେସୁଁ, ଆପଣମାନେ କାଣା କହେସନ୍ ଯେ, କିଏ। ତ ଇଟା କିନି ମୁଇଁ ଜଲ୍ଦି ଜଲ୍ଦି ଇଟା ହରବରେଇ ହରବରେଇ ଜଲ୍ଦି ରାନ୍ଧବି ବୋଲିକରି ଇଟା ସଜ୍ ସାଜ୍ କରୁଛେଁ। ଆଉ ଦେଖୁନ୍, କାଟି କୁଟା ସାର୍ବି ଆଉ ଫିର୍ ଝଟପଟ୍ ଇଟା ରାନ୍ଧି କରିକିନି ମୁଇଁ ସେନ୍କେ ଯିବି। ତ ରାତିର ଦାଏଲ୍ ଫିର୍ ଅଛେ କିନି ବେଲେ ମୁଇଁ ବେଶୀ ଆଉ କିଛି ନାଇଁ ରାନ୍ଧବାର୍, ଖାଲି ଇଟା ଭାଜି ଦଉଛେଁ ଟିକେ। ଆଉ ଆଜ୍ ଟିକେ ଆଡ଼ଜଷ୍ଟ କରିଦେମା ବୋଲିକରି ଭାବୁଛେଁ, କାଏଁ ଯେ କିନି କାମ୍‌ରେ ଭିଡ଼୍ ଭାଡ଼୍ ଥିକିନି ବେଶୀ ଖାଏବାର୍ ଲାଗି ପସନ୍ଦ ବି କରନ୍ ନାଇଁ, ସେମାନଙ୍କୁ ଟାଇମ୍ ନାଇଁ ମିଲେ ବେଲେ ଖାଇକେ ବି ମନ୍ ନାଇଁ କରନ୍। କାମ୍ ଚାଲୁଥିବା, କେନ୍ସି କାମ୍‌ଟେ ହେଲେ ପୁରା ତାଙ୍କର୍ ଧ୍ୟାନଟା ସେ କାମ୍ ଥି ଥିସି। ବେଲେ ସେଥିର୍ଲାଗି ବୋଲିକରି କିନି ମତେ ମନ୍ ବି ଲାଗେନି ବେଶୀ ତୁନ୍, ସେଦିନ ତୁନ୍ ଶାଗ୍ ବେଶୀ ରାନ୍ଧବାର୍ ଲାଗି। ତ ଇଟା ଭାବୁଛେଁ ଖାଲି କୁନ୍ଦୁରୁ ଭଜାକେ କରିଦେବି ଆର୍ ରାତିର୍ ଦାଏଲ୍ ଥି ଦେଇଦେମୁ ଖାଏବାର୍ ଲାଗି ଆଜ୍ଞାକେ, ଆଉ ମୁଇଁ ବି ଖାଇଦେବି। ତ କେତେ କାଟୁଛେଁ ଆଉ ସେଇଟାକେ ଦେଖୁଛେଁ ବୋଲିକରି କହୁଥିବି। ଆଉ ମୁଇଁ ଏଥର ଗୁଟେ ୟୁଟ୍ୟୁବର୍ ଭଉଣୀନୁ ମୁଇଁ ମାନେ ତାଙ୍କୁ ନୁ ଜାନବାର୍ ଲାଗି ପାଇଲି ଯେ କିନି ଡେଲି ରୁଟିନ୍ ଛାଡ଼ବାର୍ କଥା। ଆଉ ସବୁବେଲେ ଯେନ୍ଟା ବି କରୁଛୁଁ, ସେଗୁରା ସବୁ ଟିକେ ଟିକେ ଏଡ଼ିଟିଂ କରି କରି ଛାଡ଼ବାର୍ କଥା। ଆଉ ଖାଲି ରନ୍ଧା ବଢ଼ା ଆଉ ରେସିପି ଗୁରା ଛାଡ଼ବି ଆଉ ଭଲ୍ ଭଲ୍ ଜିନିଷ୍ ଛାଡ଼ବି ବୋଲେ ନାଇଁ ହୁଏ। ଦେଖୁନ୍, ୟୁଟ୍ୟୁବର୍ ଭଉଣୀମାନେ ଯେ କିନି ତାଙ୍କର୍ ଚ୍ୟାନେଲ୍ ମନିଟାଇଜ୍ ହେଲାନ, ସେମାନେ କିନି ସକାଲୁ ଉଠବେ, ଝାଡ଼ୁନୁ ଧରିକରି, ବର୍ତନ ମଜାନୁ ଧରି, ସବୁ ଜିନିଷ୍ ପୁରା ସେୟାର୍ କରସନ୍। ଡେଲି ବ୍ଲଗ୍ ସେଟା ପୁରା ସମ୍ବଲପୁରୀ ବ୍ଲଗ୍ ହେନ୍ତେ ହି ଛାଡ଼ସନ୍ ବେଲେ ମୁଇଁ ବି ଭାବୁଛେଁ ଯେ ଏଥର କିନି ହେନ୍ତେ ହି ଛାଡ଼ବି। ଆଉ ଇଟା ମାନେ ମେନ୍ ମେନ୍ ଜିନିଷ୍‌କେ ଛାଡ଼ସିଁ, ଆଉ ସବୁ ଜିନିଷ୍ ନାଇଁ ଛାଡ଼େ ବୋଲି ମାନେ ହେନ୍ତେ ନାଇଁ କରେଁ, ଏଥର ମୁଇଁ ବି ଛାଡ଼ବି। ତ ଏଇଟା ଭାତ୍‌କେ ଖାଲି ରାନ୍ଧିଛେଁ ଆଉ ଏଇଟା କିନି ଭାଜି ଦଉଛେଁ। ଆଉ କିଛି ଦେବାନି, ସାଦା ଭାଜୁଛେଁ ଏଇଟା। ତେଲ୍ ଟିକେ ଆଉ ଜିରା ଟିକେ, ମୁଇଁ ଜିରା ବେଶୀ ଫୁଟଣାରେ ୟୁଜ୍ କରସିଁ, ଆଉ ମତେ ଭଲ୍ ଲାଗ୍ସି। ତ ଜିରା ଟିକେ ଦେଇଦେସିଁ ଆଉ ମିର୍ଚା, ଶୁଖା ମିର୍ଚା ଦେଇଦେଲି, ଆଉ ଏଇଟା ହଲ୍ଦି, ନୁନ୍, ନୁନା ଦେଇକରି ଏକେ ସାରି ଢାପି ଢାପି କରି ଭାଜ୍‌ବି। ଆଉ ତାପରେ ସେ ଜାଗାନିକେ ଯିବି। ତ ଏଇଟା ଦେଖୁନ୍, ମୁଇଁ ସେ ଜାଗା ନିକେ ପଲେଇ ଆଇଲିନ। ଆଉ ପୁରା କିନି ଭିଡ଼୍ ଭାଡ଼୍ କାମ୍ ଚାଲିଛେ। ଏଇଟା ଜଣେ ସିମେଣ୍ଟ ଖୁଲୁଛନ୍ ଆଉ ହେଦି ମିକ୍ସଚର୍ ମେସିନ୍ ଚଲୁଛେ ଏଇଟା। ସେଥି ସାନବାର୍ ଲାଗି ସେଟା ଅନା ହେଇଛେ। ଆଉ ଉପରେ କେତେ ଲୋକ୍ ଅଛନ୍ ଆଉ ସେଟା କାମ୍ କରାହଉଛେ ଯେ ଦେଖୁନ୍, ଛୁଆମାନେ ଭି ଏଟା କେନ୍ତେ ବତକୁଛନ୍ ଯେ ଇଦି ସେଦି। ଆଉ ପୁରା ହରବରି ହରବରି କାମଟା କରୁଛନ୍। ସେ ଉପରେ ଅଛନ୍ ଆମର୍ ଆଜ୍ଞା ସେଟା। ଆଉ ବତଉଛନ୍, ଇଦି ଜଲଦି ଆନ, ସେଟା କର, ସେ ଦିଦି ଓ, ଏ ଦିଦି ଓ, ଏନ୍ତେ କହୁଛନ୍। ବେଲେ ଏଟା କେତେ ଲେବର୍ ମିସ୍ତ୍ରୀ ମାନେ ଲାଗିଛନ୍, ମେହନତ ଲାଗିଛେ। ଦେଖୁନ୍, କେତେବେଲେ କିନି ଆମର୍ ମେସିନ୍ଟା ବନ୍ଦ ହେଇଗଲା। 12:30। ବେଲେ ଟିକେ କାଁ ହେଲା ଗା, କିବା ନାଇଁ ଚଲବା ବୋଲି ସଭେ ଟିକେ କିନି ଟେନସନ୍‌ରେ ରହିଯାଇଥିଲୁ। ଆଉ ନି ଜାନେ ବେଲେ କିନି ସାନ୍ ଭାର୍ ଷ୍ଟାର୍ଟ କଲୁ ଅଲଗାରେ। ଆଉ ଫେର୍ କେନ୍ତେ ହେଲା ଯେ କିନି ନାଇଁ, ସାନ୍ ଭାର୍‌କେ ଫେର୍ ବନିଗଲା, ବେଲେ ସେଥି ଫେର୍ ଏତ୍କିରୁ କଲୁ। ସେ କାମ୍ ତ ସରିଗଲା, ବେଲେ କିନି ଆମେ ଏଇଟା ଟିକେ ବୁଲବାର୍ ଲାଗି ଟିକେ ଯାଉଁ, ଭଲ୍ ଲାଗ୍‌ବା ବୋଲିକରି ଏଇଟା କିନି ମୋର୍ ଦେରେନ୍ ଗୁଟେ ସାଙ୍ଗେ ଆଉ ତାର୍ ଏଇଟା ମୋର୍ ବଡ଼୍ ପୁଅ ସାଙ୍ଗେ ଏଇଟା ଯାଉଛୁଁ। ଦୁଇ ଲୋକ୍ ପଛଆଡ଼େ ବସି ଦେଇଛୁଁ ନା, ଛୁଆ ଗୁଟେକେ ଚଲେଇ କହୁଛୁଁ। ବେଶୀ ଦୂର୍‌କେ ଯିବାର୍ ନିନ, ଲେକିନ୍ ପାସେ ଆଏ ବୋଲିକରି ତାହାକେ ନେଇଯାଉଛୁଁ, ନାଇହେଲେ ନି ନେତୁ। ଫେର୍ ଏଇଟା ଗଲୁଁ, ସେନ ଗୁପଚୁପ୍ ଚାଟ୍ ଚୁଟି ଖାଇଲୁଁ। ଏଇଟା ଝାଲମୁଢ଼ି ଟିକେ ଖାଉଁ କହେଲୁଁ, ଏଇଟା ଦୁଇ ଜଣ ଏଇଟା ଖାଉଛୁଁ। ଆଉ ଦେଖୁନ୍, ପୁରା ଆମର୍ ଛକ୍ ନିକେ ହେଟା ଯାଇଛୁଁ, ସେନ ସବୁ ଜିନିଷ୍ ମିଲସି। ତ ସେଟା ଖାଇ ଖୁଆ କରି ଏଛେନ୍ ଘରକେ ଫେରି ଆସ୍ମୁ। ଆଉ ଆଜିର୍ ବ୍ଲଗ୍ ଇନ ଏଣ୍ଡ କରୁଛେଁ। ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଟାଟା, ଫେର୍ ନୂଆ ଭିଡ଼ିଓ ସାଙ୍ଗେ ଦେଖା ହେମା।